ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ନମସ୍କାର। ସମସ୍ତଙ୍କୁ ପୁଣି ଥରେ ସ୍ୱାଗତ ଜଣାଉଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ଆପଣ ସମସ୍ତଙ୍କ ଲାଗି ଗୋଟେ ସ୍ପେଶାଲ୍ ଡିଶ୍ ନେଇକରି ଆସିଛେ। ଏଟା ହେଲା ଖାସି ମାଂସ, ପୁରା ଗାଁରୁ ଆସିଛେ। ଆରୁ ଆଜି ଗୋଟେ ନୂଆ ମେଥଡ଼ରେ ବନାମା ଖାସି ମାଂସ ତରକାରୀ, ଯାହାକି ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ବା। ଅବଶ୍ୟ ମୁଇଁ ତ ନାଇଁ ଖାଏ, ବାକି ଘରର୍ ଲାଗି ବନାବାକେ ପଡ଼୍ସି। ସମସ୍ତେ ଖାଏସନ୍ ଆଉ ବହୁତ ଭଲ୍ ଲାଗୁଥିଲା କହେସନ୍। ବହୁତ ଦିନରୁ ଭିଡ଼ିଓଟା କରିକି ରଖିଛେ, କିନ୍ତୁ ସମୟର ଅଭାବରୁ ମୁଇଁ ଛାଡ଼ି ନାଇଁ ପାରୁଥି। ପହଲା ଏଇଟା ଆମର୍ ଆଜ୍ଞା ଆଜି 2 କିଲୋ ମଟନ୍ ନେଇକରି ଆସିଥିଲେ ଆଉ ତାକେ ପହଲା ଆମେ ମ୍ୟାରିନେଟ୍ କରି କରି ରଖିଦେମା। ମ୍ୟାରିନେଟ୍ କରି କରି ରଖବାର୍ ଦ୍ୱାରା ମଟନ୍ଟା ଜଲ୍ଦି ସିଝି ବି ଯାଏସି ଆର୍ ତାର୍ ଟେଷ୍ଟ ବି ବଢ଼ି ଯାଏସି। ତାପରେ ଆମେ ସ୍ୱାଦ ଅନୁସାରେ ଲୁଣ ଦେଇଦେମା, ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ଆଉ ଏଇଟା ଗୋଟେ ବଟା ପେଷ୍ଟ ଦେଇଛେ, ଏଇଟା ଅଦା, ରସୁଣ ଆଉ ଜିରାର ବଟା। ତାକେ ଆମେ ଭଲ୍ ଭାବେ ପହଲା ମିଶେଇ ନେମା। ବଜାରରେ ଯେନ୍ ଖାସି ମାଂସ ମିଲଥିସି ଆଉ ଗାଁରୁ ଯେନ୍ଟା ବନା ହେସି, ଡିଫରେନ୍ସ ରହେସି। ବଜାରର ଅପେକ୍ଷା ଗାଁରଟା ଟେଷ୍ଟ ରହେସି। ଆଉ ଏଟା ଚମଡ଼ା ସାଙ୍ଗେ ଥିସି, ଯେନ୍ଟା କି ମୋର୍ ଭାଇ ବହୁତ ପସନ୍ଦ କରସି। ସେମାନେ ତ ବାହାରେ ରହୁଛନ୍ ଭୁବନେଶ୍ୱରରେ, ଆଉ ଏନ୍ତା ଚମଡ଼ା ବାଲା ଖାସି ମାଂସ ନାଇଁ ମିଲେ। ଗାଁକୁ ଆସଲେ ଇଚ୍ଛା କରସି ବନେଇ ଦେବାର୍ ଲାଗି, ଆଉ ଆମ ଘରକେ ଆସଲେ ବି ମୁଇଁ ବନାଲେ ତାକେ ବହୁତ ପସନ୍ଦ କରସି। ଭିଡ଼ିଓଟା ବହୁତ ଦିନରଟା, ହେଲେ ସମୟ ନାଇଁ ମିଲବାରୁ ଛାଡ଼ି ନାଇଁ ପାରିଥି। ତ ଅଧା ଭିଡ଼ିଓ ମୋର ଇନ ସ୍କିପ୍ ହେଇଯାଇଛେ ରାନ୍ଧଲା ବେଲକରଟା। ଆଉ ସବୁକେ ଭଲ୍ ଭାବେ ମିଶେଇ ଦେମା। ଆଉ ଭଲ୍ ଭାବେ ମିଶି ସାରିଲା ପରେ ଆମେ ଇନ ଦହି ଦେଇଦେମା। ଦହି ଦେବା ଦ୍ୱାରା ମଟନ୍ଟା ସଫ୍ଟ ହେସି। ଆର୍ ତାକେ ଫିର୍ ଥରେ ଭଲ୍ ଭାବେ ମିଶେଇ ନେମା ଆର୍ ଅଧା ଘଣ୍ଟା ଲାଗି ଢାକି କରି ରଖିଦେମା। ତାପରେ ଆମେ ରାନ୍ଧମା। ରାନ୍ଧବା ପ୍ରଣାଳୀରେ ଅଧା ଭିଡ଼ିଓ ସ୍କିପ୍ ହେଇଯାଇଛେ, ଆଗରୁ ବି କହିଥିଲି ଆପଣମାନକେ। ତାପରେ କହିଦଉଛେ କେନ୍ତା ମେଥଡ଼ରେ ରାନ୍ଧିଥିଲି। ଗୋଟେ ଡେକ୍ଚି ବସେଇ ନେମା। ଆଉ ମୁଇଁ ଡେକ୍ଚିରେ ହିଁ ପ୍ରାୟ ରାନ୍ଧସି, ପ୍ରେସରରେ ରାନ୍ଧିଲେ ତାର୍ ଟେଷ୍ଟଟା ଭଲ୍ ନାଇଁ ଲାଗେ କହେସନ୍। ଆଉ ସୋରଷୋ ତେଲ୍ ଦେଇଦେମା, ଜିରା ଦେଇଦେମା, ଆଉ ଶୁଖା ମସଲା ସବୁ ଦେମା। ତାପରେ ତେଜପତ୍ର ଦେଇକରି, ପିଆଜ୍ ଦେଇକରି ଭଲ୍ ଭାବେ ଭାଜି ନେମା। ପିଆଜଟା ଭଜା ଆସ୍ଲା ପରେ ଅଦା, ରସୁଣ ଆଉ ଜିରାର ଯେନ୍ ପେଷ୍ଟଟା ବନେଇଥିଲି, ସେ ପେଷ୍ଟକେ ଦେଇଦେମା। ଭଲ୍ ଭାବେ କଷିଦେମା। ମସଲା ଭଜା ହେଇଗଲା ପରେ ମଟନ୍କେ ଦେମା ଆଉ କଷମା। ଯେହେତୁ ଆଗରୁ ତ ଲୁଣ ଦେଇଛେ, ମଟନ୍ରେ ପାଣି ବାହାରିବା। ଆଉ ପ୍ରାୟ ଅଧା ଘଣ୍ଟା କଷି ସାରିଲା ପରେ ଦେଖୁନ୍, ମଟନ୍ଟା ମୋର୍ ସିଝି କରି ରେଡ଼ି ହେଇଯାଇଛେ। ଆଉ ରେଡ଼ି ହେଇଗଲା ପରେ ଆମେ ମଟନ୍ ଉପରେ ଗରମ ପାଣି ଦେମା। ଯେହେତୁ ଅଧିକା ଝୋଲ୍ ନାଇଁ ବନୁ, ହେଥିଲାଗି କମ୍ ପାଣି ଦେଇଛେ। ଆପଣମାନଙ୍କର ପସନ୍ଦ ହିସାବେ ଆପଣମାନେ ଝୋଲ୍ କମ୍ ଅଧିକା କରିପାରବେ। ଆଉ ଟିକେ କାହ୍ଲାଟା ରଖିଦେଇଛେଁ, ଯେହେତୁ ଅଧିକା ପରିମାଣରେ ମଟନ୍ ଅଛେ, କଷଲା ମଟନ୍ ଅଧା ରଖିଦେଲି। ଆଉ ତାପରେ ଯେନ୍ ଚର୍ବି ଗୁଡ଼ାକ ମୁଇଁ ଆଗରୁ କାଢ଼ିକି ରଖିଦେଇଥିଲି, ଆଉ ମଟନ୍ରେ ପାଣି ଦେଇ ସାରିଲା ପରେ ଚର୍ବିଟା ଦେବେ, ନାଇଁ ହେଲେ ଚର୍ବିଟା ମିଶିଗଲା ପରେ ମଟନ୍ଟା ଗୁଟେ ଭଲ୍ ନାଇଁ ଲାଗେ। ଆଉ ତାପରେ ମୁଇଁ ଗୋଟେ ଘର ତିଆରି ମସଲା ଟିକେ ଦେଇଦେଲି, କୌଣସି ଚିକେନ୍ ମସଲା କି ମିଟ୍ ମସଲା ଆଡ଼୍ ନାଇଁ କରି। ଆଉ ଆମର୍ ଆଜ୍ଞା ଘର ତିଆରି ମସଲା ମାନେ ସବୁ ରାନ୍ଧିଲେ ପସନ୍ଦ କରସନ୍, ଆଉ କିଣୁଆ ମସଲା ସବୁକେ ପସନ୍ଦ ନାଇଁ କରନ୍। ଆଉ ତାପରେ ଢାଙ୍କି କରି ତାକେ ସିଝବା ଲାଗି ଛାଡ଼ିଦେଲି 15 ମିନିଟ୍ ଖଣ୍ଡେ ଲୋ ଫ୍ଲେମ୍ରେ। ଆଉ ତାପରେ ସିଝିଗଲା ପରେ ମୁଇଁ ଧନିଆ ପତ୍ର ଦେଇକିରି କାଢ଼ି ଆନଲି। ରେଡ଼ି ହେଇଗଲା ଆମର ମଟନ୍ ରେସିପି। ଯେନ୍ମାନେ ବି ଦେଖୁଛନ୍, ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରବାକେ ନାଇଁ ଭୁଲବେ। ଆଉ ଏନ୍ତା କରି ଥରେ ରାନ୍ଧିକରି ଖାଇ ଦେଖବେ। ଆଉ କିଛି କହେବାକେ ଚାହୁଁଥିଲେ କମେଣ୍ଟରେ ମତାମତ ଦେବେ। ଆପଣ ରୁଟି ସାଙ୍ଗେ ବି ଖାଇପାରବେ, ଭାତରେ ବି ଖାଇପାରବେ, ବହୁତ ଭଲ୍ ଲାଗ୍ସି। ଆଉ ଯେନ୍ କସଲାଟା ରଖିଛେ, ଆପଣମାନେ ବୁଲି ଆସିଲେ ବନେଇକରି ଖାଇବାକେ ଦେମି। ଓକେ, ବୁଲି ଆସବେ। ପୁଣି ଦେଖା ହେମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ରହିଲି, ଧନ୍ୟବାଦ।